ଦିନେ ସମିଆ ଏନ୍ତା ଥିଲା, ମା ବୁଆମାନେ ନିଜର୍ ଝିକେ ଯେତେବେଲେ ବିହା କରୁଥିଲେ, ସେତେବେଲେ ସେ ଚିନ୍ତା କରୁଥିଲେ ଯେ ସେ ଘରକେ ଗଲେ, ମୋର୍ ଜୁଏଁ ଘରକେ ଗଲେ ମୋର୍ ଝି କେନ୍ଥି ରହେବା, ଭଲ୍ ଖାଏବା କି ନାଇଁ ଖାଏ, ସୁଖେ ରହେବା କି ଦୁଃଖେ ରହେବା, ତାର୍ ଶାଶ୍ କେନ୍ତା କରବା, ଯୌତୁକ୍ ନିର୍ଯାତନା ଦେବା କି ସଦାବେଲେ ଗାଲି ଝବର୍ ଦେବା କି କିରୋସିନି ଢାଲିକିରି ମାରି ନେବା ବୋଲି ବହୁତ ଚିନ୍ତା କରୁଥିଲେ। କିନ୍ତୁ ଇହାଦେର୍ ଯୁଗ୍, ଇହାଦେ ମଡର୍ନ ଯୁଗ୍ରେ କିନ୍ତୁ ସବୁ ଅଲଗ୍ ହେଇଯାଉଛେ। ଇହାଦେ ମା ବୁଆ ନିଜର୍ ପୁଅଟାକେ ଯଦି ବିହା କରବେ, ସବୁ ଠିକ୍ ବନ୍ଦ ହେଇଗଲା କି ସେଦିନୁ ସେମାନେ ଚିନ୍ତା କରି ନଉଛନ୍ ଯେ କେନ୍ତାଟେ ବହଟେ ଆମେ ପାଏମୁ ବୋଲିକିରି, ଆମକୁ ଖାଏବାର୍କେ ଦେବା କି ନାଇଁ ଦିଏ, ଆମକୁ ଲାତ୍ ମାରବା, ପିଟବା ମାରବା କି ଘରୁ ନିକଲାବା, ଜର୍ ତ ବାନ୍ଧଲେ ଡାକ୍ତରଖାନା ନେବା କି ନାଇଁ ନେବା, କି କେତେ ଦିନର୍ ଲାଗି ଆମକୁ ରଖବା, କି ଆମକୁ ନିଜର୍ ଝି ଘରେ ଆଶ୍ରା ନେବାର୍କେ ପଡ଼ବା। ସମିଆର୍ ସାଙ୍ଗେ ଚାଲିଚଲନ୍ ବଦଲି ଯାଉଛେ। ଯେନ୍ ଦିନେ ଶାଶ୍ ସାଙ୍ଗେ ବହର୍ ମନ୍ ମିଶବା, ଯେନ୍ ଦିନେ ଝିଅର୍ ସାଙ୍ଗେ ଜୁଏଁର୍ ମନ୍ ମିଶବା, ସେ ଦିନେ ହିଁ ସମାଜ୍ ସୁଧରିବା, ନାଇଁ ତ କେଭେ ନାଇଁ ସୁଧରେ। ଜୟ ଜଗନ୍ନାଥ।